Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ବି ଭଲ୍ କରି ଅଛୁଁ। ଆଉ ଆଜି ହଉଛେ 14 ତାରିଖ, ରବିବାର, ସଂକ୍ରାନ୍ତି। ତ ମୁଇଁ ଘରର ସବୁ କାମ ସାରଲିନ। ଏଛିନି ଟାଇମ୍ କେତେ ହେଲାନ? 9:55 ହେଲାନ। ଆଉ ମୁଇଁ ପୂଜା ପାଠ ସବୁ ସାରଲିନ, ନାସ୍ତା ନୁହେଁ କରେ 10 ବଜି ଗଲାନ। ମୁଇଁ କପଡ଼ା ଲତା ହାତେ ଧୁଇଲି କହୁନ୍ ତ, ମେସିନ୍‌ର ଟିକେ ସେଟିଂ ନିହା କରୁଁ, ସେଥିର୍ଲାଗି ବୋଲିକରି, ମାନେ ମେସିନ୍‌କେ କେନ୍ଠାନେ ରଖମୁ, ସେଟିଂ କରମୁ ସବୁ ହେଲେ ସେଠାନେ ପାଏନ୍‌ର ବି ସବୁ ସୁବିଧା କରମୁ ହେଲେ ସେନ ମେସିନ୍ ଚଲାମି। ତ ଆପଣମାନେ ଆମର ଭିଡିଓ ଥି କଣ୍ଟିନ୍ୟୁ ହେଇକରି ଥାଉନ୍ ଯେ ସବୁ ଜାନି ପାରବେ। ଆଉ ଚାଲୁନ୍, ଆଜିର ଭିଡିଓଟା ଇନ ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ସବସ୍କ୍ରାଇବ କରବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ମୁଇଁ ପୂଜା ପାଠ ସବୁ ସାରଲିନ। ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି କରି, ମୁଇଁ ପୂଜା ପାଠ ସବୁ ସାରଲିନ, ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ଦେଖାଉଛେଁ। ଆଉ ମତେ ବହୁତ ଭୋକ୍ ବି ଲାଗଲାନ, ତ ମୁଇଁ ଖାଇମି ଏଛିନିକା। ଆପଣମାନେ ଆମର ଭିଡିଓ ଥି କଣ୍ଟିନ୍ୟୁ ଥାଉନ୍ ଯେ ଜାନି ପାରବେ ଆମେ ଆଗକେ ଆଗକେ କାଣା କରୁଛୁଁ, କାଣା ଇ ଘରେ ରହେମୁ କି ନି ରହୁଁ, ସେଟା ବି ଆପଣମାନଙ୍କୁ ଜଣା ମିଲବା। ତ ଖାଇସାରବି, ଆଉ ଯେନ୍ ସାମାନ ମାନେ ଅଛେ ଟିକେ ଟିକେ କରି ସମେଟିବି। ନିଜେ ନି ରଖବ ତ କିଏ ରଖିଦେବା କହୁନ୍ ତ? ଚାଲୁନ୍, ଫିର୍ ପରେ କଥା ହଉଛେଁ, ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ଦେଖଉଛେଁ ମୁଇଁ କେନ୍ତା ପୂଜା କରିଛେଁ ଆଜିକା। ସିମ୍ପଲ୍ କରିଛେଁ କହୁନ୍ ତ। ତ ଇଠାନେ କିନି ଫୁଲ୍ ଗଛ୍ ଅଛେ, ସେଥିର୍ଲାଗି। ଆଉ କାଏଁ କହୁନ୍ କି ସକାଲୁ ଯଦି ମୁଇଁ ତୁଲି ଦେଇଥିଲେ ଫୁଲ୍‌ଟା ଠିକ୍ ହେଇଥିତା। ମୁଇଁ କାଣା ଭାବଲି, ହଁ, ଅଛେ ତ ତୁଲମି, ଗାଧି ସାରସି ଆଉ କହି କରି ଭାବଲି ଆଉ ନି ତୁଲି। ତ ମୁଇଁ ଦେଖି ପାରୁଥିବେ ଏଇଟା ଫୁଲ୍ ଗଛ୍, ଆଉ ସେହେନେ ଅଛେ ଟଗର ଗଛ୍ ବି ଦେଖି ପାରୁଥିବେ। ସେ ଗଛ୍ ନଡ଼ିଆ ଗଛ୍ ଦିଶଲା, ହଁ, ଏ ପାଖେ ଅଛେ ଏଟା ଟଗର ଗଛ୍। ତ ସେଥିର୍ଲାଗି ବୋଲିକରି ମୁଇଁ ସାରସି ସବୁ ତ ଆଉ ତୁଲମି କହିଲି, ଫୁଲ୍ କମ୍ ଥିଲା, ତ ଚଲବା, କିଛି କଥା ନି, ଗୁଟେ ଫୁଲ୍ ବି ବହୁତ ହେ। ତ ଚାଲୁନ୍, ମୁଇଁ ନାସ୍ତା ପତର କରସି ଏଛିନିକା, ଫେର୍ ଆପଣମାନଙ୍କର ସାଙ୍ଗେ ପରେ କଥା ହଉଛେଁ। ତ ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବେ, ମୁଇଁ ସାମାନ ପତର ସବୁ ସେଟିଂ କରୁଥିଲି, ଭିଡିଓ ବନାବାର ପାସରି ଦେଇଥିଲି, ତ ଅଧା ସାମାନ ସେଟିଂ କରି ସାରଲି ଆଉ ଭିଡିଓ ବନାବା ଷ୍ଟାର୍ଟ କରଲି। ଇଟା ଭିଡିଓ ଟିକେ କରସି ରେ ବୁଆ କହିଲି, ଆଉ କମଲ ମାନକେ ଆନିକରି ରଖିଦେଲି। ଇଟା ବେଗ୍ ମାନକେ ସବୁ ସିଧା ସିଧା କରି ରଖିଦେମି। ଆଉ କିନି ଇଟା ପେଟି କାର୍ଟୁନ ମାନେ ଯେନ୍ ଅଛି, ଯେନ୍ ପଙ୍ଖା କଭର, ଗ୍ରାଇଣ୍ଡର କଭର, ଇଟା ଗୁଟେ ତିନ୍ ଚାରଟା କାର୍ଟୁନ ରଖମି କହୁନ୍ ତ, ଆଉ ବାକି ଯେନ୍ ଅଯଥା ଅଛେ କିନି ବହୁତ ହେଇଯାଇଛେ, ତ ସବୁକେ ଫିକମି, ସବୁ ଫିକିଦେମି। ଆଉ ସେହେନେ ହେ ପଟିଟା ଦେଖି ପାରୁଥିବେ, ପାଖେ ଜରି ଗୁଟେ ଯେନ୍ ଅଛେ, ସେଟାକେ କରି ମୁଇଁ ହେଟା ଫିକିଦେମି। ଆଉ ଇଟା କାଣା ଗୁଟେ ମୁଇଁ ଖୋଜୁଥିଲି, ଏଇ ରସି ଖୋଜୁଥିଲି, ରସି ବାନ୍ଧିଦେଲି ହେନ। ଆଉ ଭଗବାନର ହେଠାନେ ହେନେ ଶାଢ଼ୀ ଗୁଟେ ଦେଇଦେମି, ଢାପି ଦେମି କହିକରି। ଏଟା ରାନ୍ଧି ସାରି ଦେଇଥିଲି କାଲକା ଟମାଟର ଖଟା ଆଉ ବରା ସାଙ୍ଗେ ମୁଇଁ ଟମାଟର ଖଟା ଖାଇଲି। ଏତେ ବରା ଅଛେ ଦେଖୁନ୍, ମୁଇଁ ଖାଇଛେଁ ଅଧା, ଆଉ ଇଟା ଅଧାଟା ଥିଲା। ଆଉ ଗୁରସ୍ ବି ଗରମ କରିଦେଇଛେଁ, ଆଉ ମୁଇଁ ଖାଇ ସାରଲିନ କହୁନ୍ ତ, ଖାଇ ସାରଲି। ଏଇଟା ଫିକମି। ଆଉ ଇ ପେଟି ମାନେ ଯେନ୍ ଦେଖି ପାରୁଥିବେ, ଇଠାନୁ ଯେନ୍ ଯେନ୍ଟା ଦରକାରୀ ଏ ସେଟା ରଖମି, ଆଉ ଅଦରକାରୀଟା ସବୁ ଫିକମି। ଆଉ ଇଟା ଦେଖି ପାରୁଥିବେ, ଆଉ କପଡ଼ା ବି ଇଟା ମୁଇଁ ରଖିଦେଲି କମ୍ବଲ, ଆଉ କପଡ଼ା ବି ସବୁ ଚଉନ୍ତିବାର ଅଛେ ମତେ, ତ ଚଉନ୍ତି ଦେମି। ଆଉ ଇଟା ଦେଖୁନ୍, ସବୁ ସାମାନ ପତର କେନ୍ତା ସେଟିଂ କରିକି ରଖିଛେଁ। କହେଲେ ଯେ ଇ ଘରେ ରହେମୁ କିନି ଯେ ଆମେ କ୍ଲିୟର ଫେର୍ ନୁହେଁ କହୁନ୍ ତ, ସେଥିର୍ଲାଗି ବୋଲିକରି ମାନେ ସ୍ଲାବ୍ ଉପରେ ନି ଚଘାବାର୍, ତ ସେଥିର୍ଲାଗି କାଁ ହେଲେ କି ଘର୍ ଭଲ୍ ଅଛେ, କିନ୍ତୁ ଇଠାନେ କିନି ମାନେ କାଁ କହେବି, ପରିବେଶଟା ପୁରା କାଣା କହେମି ଆଉ ଭଲ୍ ନିନ। ପରିବେଶଟା ଠିକ୍ ଅଛେ, କିନ୍ତୁ ଏକଲା ରହିଯାଉଛେଁ, ସେଥିର୍ଲାଗି ବୋଲିକରି ମତେ ଭଲ୍ ନି ଲାଗ୍ବାର୍। ତ କପଡ଼ା ଲତା ଇଟା ଏଛିନିକା ରଖିଦେଲି, ମୋବାଇଲଟା ସେଟିଂ ନି ହଉଥେ, ଦୁଇଥର ଲେଖା ମୋବାଇଲକେ ସେଟିଂ କରୁଥିଲି। ଆଉ ହେ ଶାଢ଼ୀଟା ମୁଇଁ ଆଦି ଦେଇଛେଁ ଭଗବାନର ଠାନେ, ଆଉ ଇଟାକେ ୱାସିଂ ମେସିନ୍ ଥି ଖାପି ଦେଇଛେଁ। ଏଇଟା ପର୍ଦାକେ ବି ଚଉନ୍ତିକି ରଖିଦେଇଥିବି, ଯେନ୍ ଘରେ ରହେମୁ ସେଠାନେ ଲଗାମି କହୁନ୍ ତ। ଆଉ ଭଲ୍ ଘର୍ ଟିକେ ଖୋଜୁଛୁଁ, ଇଟା ମଜବୁରି ଲାଗି ବୋଲିକରି ଇଠାନକେ ପଲେଇ ଆସ୍ନୁ, ନି ହେଲେ ଇଠାନକେ ଆସ୍ବାର୍ ବି ବିଲକୁଲ ଇଚ୍ଛା ନି ଥାଇ। ସେଥିର୍ ଲାଗି ଆଉ କପଡ଼ା ଲତା ସବୁ ଚଉନ୍ତି ଦେମି ଏଖନିକା। ଆଉ କାଲକା ବହୁତ ସାରା କପଡ଼ା ଧୋଇଥିଲି, ହେଥିଲାଗି ପୁରା ମୋର୍ ହାତ୍ ଗୋଡ଼୍ ଦରଜ୍ ପୁରା, ବହୁତ ଭଲ୍ ନି ଲାଗେ କହୁନ୍, ପୁରା ଥକା ଲାଗିଯିସି। ଆଉ ଖରା ଦିନ ହେଲାନ କିନି, ଯେତେ ଜଲ୍ଦି ଉଠିକରି କାମ୍ କଲେ ହେଲେ ମତେ କିନି ପୁରା ଲାଗୁଛେ ଯେ ବହୁତ ବହୁତ କାମ୍ ହଉଛେ, ଝାଡୁ, ପୋଛା, ବର୍ତନ, ଖୁରି ଗିନାକେ ମୁଇଁ ରାତି ନି ମାଜବାର୍ କହୁନ୍ ତ, ରାତି ମାଜି ଦେବାର୍ କଥା ଯେ, ଇମାନେ କହେବେ ଯେ ନି ଥାଉ, ସକାଲେ ମାଜବ, ମୁଇଁ ତ ପଲାମି ବେଲେ କାଁ କରବ, ସୋଜ୍ ବସିଥିବ ଯେ କହେବେ, ହେନ୍ତା କହେସନ୍ ବେଲେ ସେଥିର୍ ଲାଗି ସବୁଦିନେ ହେଲେ। ଆଉ ଇଠାନେ କିନି ଇ ଘରେ ଅଛୁଁ ଯେ ସେ କିଚେନ୍‌ର ବେସିନ୍‌ଟା ବି ନି ବନବାର୍ କହୁନ୍ ତ, ପାଏନ୍ ନି ଯିବାର୍, ସେଥିର୍ ଲାଗି ବୋଲିକରି କିଚେନ୍‌ରେ ନାଇଁ ହେଲେ ଠିଆଡ଼େ ଠିଆଡ଼େ ସବୁ ମାଞ୍ଜି ଦେଲେ ଠିକ୍ ହେସି କହୁନ୍ ତ, ମାଞ୍ଜି ଦଉଥିଲି। ତ ଇଟା ବାହାରେ ମାଞ୍ଜି ଲାଗ୍ସି, ସେଥିର୍ ଲାଗି ବୋଲିକରି ନି ମାଞ୍ଜବାର୍ ନିକା ମୁଇଁ ବାହାରେ। ଆଉ ବାହାରକେ ନେବ, ରାତି ବଇଥିବ 9, ଆଉ ନିହାତି 9, 9:30 ନି ହେଲେ ତ ଆମେ ନି ଖାଏବା ନା, ସେଥିର୍ ଲାଗି ବୋଲିକରି। ତ ମତେ କହେସନ୍ କେନ ରାତି ହେନ ତମେ ବି ମାଞ୍ଜୁଥିବ, ମୁଇଁ ହେଲେ ହଇରାଣ ହେଇକରି ବାହାରେ ଥିମି, ଥାଉ, ସକାଲେ ମାଞ୍ଜବ କହେସନ୍, ସେଥିର୍ ଲାଗି ବୋଲି। ଆଉ ନାଇଁ ହେଲେ କିଚେନ୍‌ରେ ଥିଲେ ମୁଇଁ ବେସିନ୍‌ରଟା ହେଇନେ ମାଞ୍ଜି କରି ମୁଇଁ ହେଇନେ ରଖିଦେସି। ଇମାନେ ଇଠାନେ ଶୁଇକରି ମୋବାଇଲ୍ ଦେଖୁଥିସନ୍। ଆଉ ଆପଣମାନଙ୍କର ଦି କେନ୍ତା, ଆପଣମାନଙ୍କର ସାଇଡ୍ ଦି ଆଦି ଗରମ କେତେ ଲାଗୁଛେ ଏଟା କହେବେ। ଆମର୍ ସାଇଡ୍ ଦି ତ ବହୁତ ଗରମ ଲାଗୁଛେ। ଆଉ ଏଛିନିକା ଫ୍ୟାନ୍ ଟିକେ ବନ୍ଦ କରିଦେଇଛେଁ, ଆଉ ଭଏସ୍ ଓଭର୍ କେ ଦଉଛେଁ ବୋଲିକରି। ବାପରେ ବାପରେ, ବହୁତ ଗରମ ଲାଗୁଛେ। ଆଉ ସବୁ କପଡ଼ା ଲତା ଚଉନ୍ତି ଦେମି, ରଖିଦେମି। ଆଉ କିନି ମାନେ କହୁନ୍ ତ ନିଜର୍ ଲୋକ୍ ଗୁଟେ ଆମର୍ ହେନ୍ତା ପୁରା ଅଛନ୍, ତାକର୍ ଦିହେ ବହୁତ ସିରିୟସ୍ ଅଛେ, ବହୁତ ଯେନ୍ଟା କି କହେସନ୍। ତ ସେଥିର୍ଲାଗି ବୋଲି ମାନେ ଭିଡିଓ ବି ବନାବାର୍ ଲାଗି ଇଚ୍ଛା ନି ଲାଗୁଥାଇ। ଆଉ କାହାରିର୍ ମନର୍ ଶାନ୍ତି ନି କି ଖାଇଲେ ପିଇଲେ କିଛି ଶାନ୍ତି ନି, ସେଥିର୍ଲାଗି ବୋଲିକରି କହୁନ୍ ତ ଭଲ୍ ନି ଲାଗବାର୍। ତ ମୁଇଁ କପଡ଼ା ଲତା ସବୁ ଚଉନ୍ତି ଦେମି ଏଛିନିକା, ଆଉ ରଖିଦେମି। ଆଉ ଆପଣମାନେ ଆମର୍ ଭିଡିଓ ଥି ଯୁଡ଼ି ହେଇକରି ଥାଉନ୍। ଆଗକେ ଆମର୍ ଘର୍ ଯିବାର ଅଛି, ଆମେ ଯିମୁ ଘର୍ ଲେଖେ ଲାଗୁଛେ। ତ ଯିବାର କଥା କହୁନ୍, ଏଛିନି ଯେନ୍ ଟାଇମ୍ ହେଇଛେ ଆମକୁ ଯିବାର କଥା, ବଟ୍ ଛୁଟି ମିଲଲେ ତ। ଛୁଟି କିନି ତାକର୍ କମ୍ପାନୀରେ ଏଖନି ନିୟମ କରିଦେଇଛନ୍ ଯେ ଯିଏ ବି ଯିବାର ଅଛି 15 ଦିନ ଆଘନୁ ମାନେ ଲିଭ୍ ଫର୍ମ ଭରବାର୍ ଲାଗି ପଡ଼ବା। ତ ସେଥିର୍ଲାଗି ବୋଲିକରି ତ ଇଟା ସବୁ ଭରି ଦଉଛେଁ। ଏଠାନେ ଆନିଥିଲି, ଇଟାକେ ରଖି ରଖିକରି ଭରିଦେମି। ଆଉ ସବୁକେ ଭରି କରି ରଖିଦେମି। ତାରପରେ ଇଥି ତାକର୍ ପେଣ୍ଟ ସାର୍ଟ, ମାନେ ତାକର୍ ପେଣ୍ଟ ସାର୍ଟ କିନି ତିନିଟା କର୍ମି କହେଲେ ଜହ ହେଇଯିବା। ଆଉ ଦୁଇ। Hello, hi friends, good evening. ତ ଏଇଟା ଦେଖି ପାରୁଥିବେ, ମୁଇଁ ପୂଜା ଘରେ ଏଇଟା ଲଗେଇ ଦେଇଛେଁ ଶାଢ଼ୀଟା। ସେନେ ବି ପୂଜାରେ ଥିଲା, ତ ମୁଇଁ କାଚି ଦେଇ ଧୁଇଦେଲି, ଆଉ ଫେର୍ ଲଗେଇ ଦେଇଛେଁ ପୂଜା ରୁମ୍‌ରେ ଏଇଟା। ଆଉ ଏଛିନିକା ମୁଇଁ ରାନ୍ଧୁଛେଁ, ଭାତ ବସେଇ ଦେଇଛେଁ, ଦେଖି ପାରୁଥିବେ। ଏଇଟା ଭାତ ବସେଇ ଦେଇଛେଁ, ଏଇଟା ଦାଇଲ ହେଲାନ, ଆଉ ସୋୟାବିନ୍ ବି ଏଇଟା ଗରମ ପାଏନ୍ ଥି ବତୁରେଇ କରି ରଖିଛେଁ, ଦେଖି ପାରୁଥିବେ। ତ ଏଇଟା ମସଲା ବି ପେଷ୍ଟ କରି କରି ରଖିଛେଁ, ଆଉ ଏଇଟା ପୁଟଲ ଆଲୁ କାଟି ଦେଇଛେଁ। ତ ଆଉ ଏଠାନେ କଢ଼େଇ ବି ଗରମ କରିଦେଇଛେଁ, ସୋୟାବିନ୍‌କେ ଭାଜି କରି ଅଲଗେଇ ଦେବି, ଆଉ ପୁଟଲ ଆଲୁକେ ଭଜା କରବି, ତାରପରେ ତରକାରୀ ସୋୟାବିନ୍‌ର କରମି। ତ ଆପଣମାନେ ଆମର ଭିଡିଓ ଥି ଯୁଡ଼ି ହେଇକରି ଥାଉନ୍। ମୁଇଁ ଆଉ କପଡ଼ା ଲତା ସିଉଁଥିଲି, ଇଟା ମାନେ ଲଗାଲି, ଆପଣମାନେ ତ ଦେଖିଛନ୍। ତ ଆପଣମାନେ ଆମର ଭିଡିଓ ଥି ଯୁଡ଼ି ହେଇକରି ଥାଉନ୍ ଯେ ଆହୁରି ମୁଇଁ ଆଗକେ କାଣା କରୁଛେଁ ଜାନି ପାରବେ। ତ କଣ୍ଟିନ୍ୟୁ କରୁନ୍ ଭିଡିଓଟା, ଚାଲନ୍ ଫିର୍। ତ ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବେ, ମୁଇଁ କିଚେନ୍ ନିକେ ପଲେଇଥିଲି। କିଚେନ୍‌ରେ ରନ୍ଧା ବଢ଼ା ସବୁ କରବାର ଥିଲା, ତ ଅଧା ଅଧା କାମ କରି କରି ଇଦି ଅଧା ସେଦି ଅଧା କରୁଥିଲି। ତ ଇଟା ଦେଖି ପାରୁଥିବେ, ଆଉ କିଚେନ୍‌ରଟା ଟିକେ ଦେଖେଇଦେଲି କହୁନ୍ ତ ହେଟା, ଆଉ ଇଟା ରଖିଦେଲି, ଆସଲି ଆଉ। ତ କେନ୍ତା କହେମି ଆଉ କାଣା କହୁନ୍, ମନ୍ ଭଲ୍ ନି ଥିଲେ କିଛି ଭଲ୍ ନି ଲାଗେ। ତ ଆପଣମାନଙ୍କୁ ଆମର ଭିଡିଓ କେନ୍ତା ଲାଗ୍ସି କମେଣ୍ଟ କରି କରି ନିଶ୍ଚୟ ବତାବେ। ଆପଣମାନଙ୍କର ଦି ଗରମ କେନ୍ତା ଲାଗୁଛି ନିଶ୍ଚୟ କହି କରି ମାନେ କହେବେ। ଆଉ ଇଟା ରଖିଦେଉଛେଁ ସବୁ କହୁନ୍ ତ ଗୁଟେ ଗୁଟେ କରି ଇଟା। ଆଉ ଇ ପିଙ୍କ କଲରଟା ଯେନ୍ତେ ଅଛେ, ଏଠି ୱାସିଂ ମେସିନ୍ ଢାପି ଦେଇଛେଁ କହୁନ୍ ତ, ଆପଣମାନେ ନେକ୍ସଟ ଭିଡିଓରେ ଦେଖବାର୍ ଲାଗି ପାଇବେ। ଆଉ ଆମେ ଏଠାନେ ଇ ଘରେ ରହେମୁ କି ନି ରହୁଁ, ସେଟା ବି ଆପଣମାନେ ଦେଖିବେ। ତ ଦେଖୁନ୍, ଇଟା ଦେଖିପାରୁଥିବେ, ସବୁ ସାରଲି ନ ମୁଇଁ। ଏଟା ବ୍ଲୁ କଲର, ପିଙ୍କଟା କିନା କରିଦେଇଛେଁ। ଆଉ ଇଟା ଏଛିନିକା ମହାପ୍ରଭୁ ଘରନ ବି ଦେଇଦେମି। ଇଟା ମହାପ୍ରଭୁର ଏଠାନେ ହେ ଶାଢ଼ୀଟା ଦେଇଦେମି କହୁନ୍ ତ, ପର୍ଦା ଲେଖେ ଢାପିଦେମି। ତ ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ। ଆପଣମାନେ କେହି ଯଦି ଆମର ଚ୍ୟାନେଲରେ ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ମୁଇଁ ଇଟାକେ ସେଟିଂ କରି କରି ଦେଇ ଦଉଛେଁ। ତ ଚାଲୁନ୍, ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ। ଆପଣମାନେ କଣ୍ଟିନ୍ୟୁ ରହୁନ୍, ସବୁ ଜାନି ପାରବେ। ଆଉ କିନି ବିହାଘର ଯିମୁ କହୁଥିଲୁ, ବିହାଘର ବି ଯିମୁ, ଆଉ ବହୁତ ସାରା ଜାଗା ବି ଯିବାର ଅଛି। ଆଉ ସବୁ କଥା ସେୟାର କରି ନି ହୁଏ ସୋସିଆଲ ମିଡିଆରେ, ତ ମୁଇଁ ହେବା ହେଲେ ଗୁଟେ ଗୁଟେ କେତେ କ୍ଲିପ୍ ଲେଖା କରି ପକେଇଥିମି, ଆଉ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଇଟା ଦେଖୁନ୍, ହେଇଗଲା, ମୁଇଁ ସାରିଦେଲି ସେଟିଂ କରି ଇଟା। ଆଉ ସରଲା। ଏଛିନି ହେଲା ହେଦି ଟିକେ ମୁଡ଼ି ଦେମି, ବାସ୍ ହେଇଗଲା। ତ ଏତ୍କି। ଆଉ କିନି ଚାଲୁନ୍, ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ। ଦେଖା କର୍ମା ଗୁଟେ ନେକ୍ସଟ ଭିଡିଓରେ।